ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଆଶା କରୁଛେଁ ଭଲ୍ ନେ ଥିବ। ତ ବିଦ୍ୟାରାନର ଟିଜର ଆଉଟ୍ ହେଇଗଲା ଭାଇ। ବିଦ୍ୟାରାନକେ ଯେନ୍ ଡାଇରେକ୍ଟ କରିଛନ୍, ଜ୍ୟୋତି ଦାସ ଡାଇରେକ୍ଟ କରିଛନ୍। ଇନେ ଷ୍ଟାର କାଷ୍ଟ ଆମକେ ଦେଖବାକେ ମିଲିଯିବା, ବାବୁସାନ ମହାନ୍ତି ଏଣ୍ଡ ଶିବାନୀ ସଙ୍ଗୀତା ଏଣ୍ଡ ପୀୟୁଷ ଦେଖବାକେ ମିଲିଯିବା। ତ ଚାଲ ଭାଇ, ବିନା ଦେରି କରି ଇ ଭିଡିଓକେ ଷ୍ଟାର୍ଟ କର୍ମା। ଟିଜର ଭିତରେ ଭାଇ ଫାଇନାଲି ଆମେ ଯେତେବେଲେ ଷ୍ଟାର୍ଟ କର୍ମୁ ନେକେ, ଟିଜର ନେ ହଉଛେ ଯେନ୍ ଇଣ୍ଟ୍ରୋ ସିନ୍ ଥିବା, ନେମ୍ ଇଣ୍ଟ୍ରୋ ସିନ୍ ଥିବା, ୟା ନେକେ ବଲେ ସବକର୍ନୁ ହଉଛେ ବକବାସ ଲାଗଲା, ଯେନ୍ଟା ହଉଛେ ନର୍ମାଲ ସିନ୍, ଏନ୍ତା ନେକେ ନର୍ମାଲ ଲାଗଲା ପୁରା ଇଣ୍ଟ୍ରୋ ସିନ୍ ଗୁଟେ ବି। ଦେଖ, ଗୁଟେ ଫିଲ୍ମ ଗୁଟେ ହଉଛେ ନେକେ, ଗୁଟେ ସୁପରହିଟ୍ ଗୁଟେ ବ୍ଲକବଷ୍ଟର ଫିଲ୍ମ ଗୁଟେ ହଉଛେ ନେକେ, ବୋଲେ ଗୁଟେ ଷ୍ଟାର୍ଟିଂ ପଏଣ୍ଟରୁ ଏକା ତମେ ନେକେ ସେ ଫିଲ୍ମକେ ଗୁଟେ ଏଙ୍ଗେଜିଂ କରବାକେ ଦେବ ଅଡିଏନ୍ସକେ, ଯେନ୍ତା ହଉଛେ ଏଙ୍ଗେଜିଂ ହେବେ ସେମାନେ। ହଁ, ଆର୍ ଆଗକେ ଦେଖମୁ, ଫିଲ୍ମ ଗୁଟେ ଏନ୍ତା ଭଲ୍ ଲାଗଲା, ଏଇଟା ହେଲା ସେଟା ବୋଲେ ସେ ଅଡିଏନ୍ସ ଯେନ୍ତା ଭାବୁଥିବେ, ଆଗକେ ଦେଖୁଥିବେ। ଭାଇ, ନେମ୍ ଲେଟର ନେ ସେ ଶୁନବା, ଯେନ୍ ଟିକ୍ ଟାକ୍ ଟିକ୍ ଟାକ୍ କରି କରି ଯେନ୍ ବ୍ୟାକଗ୍ରାଉଣ୍ଡ ଯେନ୍ ବାଜସି, ନେମ୍ ଲେଟର ନେ ଯେନ୍ BGM ଦେଇଥିସନ୍ ଭାଇ ନେକେ, ଇନ ଏକା ମଜା ନାଇଁ ଲାଗଲା ହେଲା। ବାକି ତ ନେକ୍ସଟ ସିନ୍ ଟା ଆମକୁ ଦେଖବା ମିଲିଯିବା ନେକେ, ବାବୁସାନ ମହାନ୍ତି ଗୁଟେ ଡାୟଲଗ କହେସନ୍ ୟାର, ସେ ଡାୟଲଗ ନୁ ମୁଇଁ ଫିଦା ହେଇଗଲି ୟାର। ଡାୟଲଗ ଗୁଟେ ଏକ୍ଚୁଆଲି ମଜା ଲାଗଲା ପରେ ଯେନ୍ତା କି ବିଦ୍ୟାରାନ, ଭୋକ ଆଉ ରାଗ ମୁଁ ସମ୍ଭାଳି ପାରେନି ଯେତେବେଳେ ବୋଲସନ୍ ନେକେ ଭାଇ, ଏକ୍ଚୁଆଲି ୟାର ଫିଲ୍ମ ଖା ଡାଲା ବୋଲସି ମୁଇଁ, ପୁରା ଫିଲ୍ମ ପୁରା ମଜା ଲାଗବା ବୋଲ। ବିଦ୍ୟାରାନ ଟିଜର ଭିତରେ ସବୁବେଲେ ଦେଖବାକେ ମିଲଲା ନେକେ ଭାଇ, ବୋଲେ ସେମାନେ ହଉଛେ ଘର ଭିତରେ ଏଖା ନେକେ ସବୁ କିଛି ସୁଟିଂ କଲା ଭଲା ଲାଗଲା। ସବୁ ହର ଏକ ସିନ୍ ନେକେ ତମକେ ଘର ଭିତରେ ଏଖା ରହବାକେ ମିଲଲା। ୟାର ନେକେ ଭୋଜପୁରୀ ଷ୍ଟାଇଲ ଛାଡ଼ ୟାର, ବୋଲେ ତମେ ଘର ଘର ଭିତରେ ଏଖା ସବୁ ସରେଇ ଦେବ କା। ହଁ, ଛାଡ଼, ମୁଇଁ ମାନୁଛେଁ, ଏଇଟା ଗୁଟେ ଟିଜର, ଟ୍ରେଲର ନାଇଁ ଆସବାର ତାହେଲେ ଟିଜର, ଏଇଟା ଟିଜର ନେ ଏତ୍କି ଦେଖା ହେଲା ଯେ ଭାଇ ନେକେ ଘର ଭିତର ସିନ୍ ଏନ୍ତା କାଣା ଦେଖାବ ୟାର? ବୋଲେ ସେ ଘର ଭିତରେ ଗୁଟେ ଭିଲେନ ଥିବା, ତାର ଚାରି କୁତି ସବୁ ଲୋକ କୁକୁର ଭଳିଆ ଜୁଗିଥିବେ ସେ ମେନ୍ ଭିଲେନକେ। ତ ୟାର ଇଟା ମଜା ନାଇଁ ଲାଗଲା ୟାର, ବୋଲେ ସିନ୍ ବକବାସ ଲାଗଲା ହେଲା। ସିନ୍ ସ୍କ୍ରିନ୍ ପ୍ଲେ ଯେନ୍ଟା ଅଛେ ନେକେ ଏତେ ବେଶୀ ଖାସ୍ ଇମ୍ପାକ୍ଟ ନାଇଁ ଦେଲା। ନେକ୍ସଟ ସିନ୍ ରେ ଆମକେ ଦେଖବା ମିଲିଯିବା ନେକେ ବାବୁସାନ ମହାନ୍ତି ଗୁଟେ ନେକେ ସେମାନେ ହଉଛେ ନର୍ଦି ନର୍ଦି ଯାଉଥିସନ୍, ଟିଜର ଭିତରେ ସେମାନେ ଗୁଟେ ଯାଉଥିସନ୍, ଆର୍ ସେନେ ଗୁଟେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ବାଜୁଥିସି। ସେ ବ୍ୟାକଗ୍ରାଉଣ୍ଡ ମ୍ୟୁଜିକ୍ ନେ ନେକେ ବୋଲେ ଅଲଗା ସିନ୍ ଏକ୍ସପ୍ଲେନ କରବାକେ ଚାହୁଁଛେ ହେଲା ନେକେ, ଅଲଗା ଇନେ ସ୍କ୍ରିନ୍ ଚାଲିଛେ ମୁଭି ଭିତରେ। ବୋଲେ ନେକେ ମୁଭି ଭିତରେ ଯେନ୍ଟା ହଉଛେ ବିଦ୍ୟାରାନ ଟିଜର ଭିତରେ ନେକେ ଗୁଟେ ସିନ୍ ସବକନୁ ଜବରଦସ୍ତ ଲାଗଲା ଆର୍ ସବକେ ସେଟା ଭଲ୍ ଲାଗିଥିବା ମୋର୍ ହିସାବେ ନେକେ। ସେଟା ହଉଛେ ଯେନ୍ଟା ହଉଛେ ପର୍ସନାଲି ଆର୍ ମୁଇଁ ଏକ୍ସପିରିଏନ୍ସ କଲି, ଯେନ୍ଟା ହଉଛେ ନେକେ ବିଦ୍ୟାରାନ ଟିଜର ନେ ଯେନ୍ଟା ହଉଛେ ବାବୁସାନ ମହାନ୍ତି ଯେନ୍ ହଉଛେ ଫାଇଟିଂ ସିନ୍ ଯେନ୍ଟା ନାଇଁ କଲେ, ତମେ ନିଜେ ଭାବବ ଯେ ନେକେ ୟାର ଏଇଟା ଗୁଟେ ସାଉଥ ମୁଭି ଦେଖଲା ଭଳି ତମକେ ଲାଗବା, ଜାନିଛ କି ନାଇଁ? ସେ ବ୍ୟାକଗ୍ରାଉଣ୍ଡ ନେ ଯେନ୍ ରାଣ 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 ବିଦ୍ୟାରାଣ ଯେନ୍ତା ଗୁଟେ ସେ BGM ବାଜୁଛେ ନେକେ ୟାର, ସେ BGM ବି ଆକ୍ଚୁଆଲି ଧମାକାଦାର ଲାଗଲା, ମଜା ଲାଗଲା ହେଲା। ଭାଇ ଦେଖ, ଯେତେ ବି ତମେ ଫିଲ୍ମ ବନେଇବ, ସୁପରଷ୍ଟାର ବାବୁସାନ ଯେ ଗୁଟେ ଯେନ୍ ଇମେଜ ଅଛେ ନେକେ, ଯେନ୍ ଅଡିଏନ୍ସ ଉପରେ ତାଙ୍କର ଗୁଟେ ଯେନ୍ ଇମେଜ ଅଛେ, ସେ ଅଡିଏନ୍ସ ଯେନ୍ତା ଭାବସନ୍ ନେକେ, ବାବୁସାନ ମାନେ ଗୁଟେ ଭଲ୍ ଫିଲ୍ମ ଆନିକରି ଆସବେ ଆର୍ ତାଙ୍କର ଗୁଟେ ସେମାନେ ଗୁଟେ ଭଲ୍ ଷ୍ଟୋରି ଆର୍ ଭଲ୍ ରୋଲ୍ସ କେ ସେମାନେ ଆକ୍ଟିଭିଟି କରି କରି ସେମାନେ ଗୁଟେ ପରଫରମାନ୍ସ ଭଲ୍ ସେ ଦେବେ ବୋଲି କରି ନେକେ ତାଙ୍କର ରୋଲ୍ ଉପରେ ଅଡିଏନ୍ସ ବେଶୀ ଭରସା କରସନ୍ ଆର୍ ସେମାନେ ଏକ୍ସାଇଟେଡ୍ ବି ହେସନ୍ ଯେ ତାଙ୍କର ଗୁଟେ ଫିଲ୍ମ ଆଉଛେ ବୋଲି କରି। ହେଲେ ସେମାନକେ ଇମେଜ କେ ଖରାପ ନାଇଁ କର ୟାର, ବୋଲେ ସେ ଫିଲ୍ମ କେ ତମେ ଏନ୍ତା ଷ୍ଟୋରି ନାଇଁ ଦିଅ ସେମାନକେ ଯେ ଯେନ୍ତା ହଉଛେ ପୁରା ବକବାସ ଲାଗବା, ଯେନ୍ତା ସେମାନକେ ସୁଇଟେବଲ୍ ନାଇଁ ଲାଗୁଥିବା, ବୁଝଲ କି ନାଇଁ? ଇ ମୁଭି ଭିତରେ ନେକେ ତାକେ ସେ ଯେନ୍ ଫାଇଟିଂ ସିନ୍ ଅଛେ ନେକେ ଆର୍ ତାଙ୍କର ଯେନ୍ ଷ୍ଟାଇଲ୍ ଅଛେ, ବିଡ଼ି ପିଇବାର ଯେନ୍ ଫୁକବା ଷ୍ଟାଇଲ୍ ମାନେ ଅଛେ ନେକେ ୟାର, ସବକନୁ ଜବରଦସ୍ତ ଲାଗଲା ମୁଭି ଭିତରେ ବୋଲେ। ଆର୍ ତାଙ୍କର ଗୁଟେ ଏଙ୍ଗ୍ରି ଲୁକ୍ ଗୁଟେ, ଯେନ୍ କ୍ୟୁଟ୍ ଲୁକ୍ ଗୁଟେ ଆର୍ ଯେନ୍ ଗୁଟେ ବାଲୁଙ୍ଗା ଟୋକାର ଯେନ୍ ବୋଲେ ସେ ସିନ୍ ଗୁଟେ କ୍ୟାରେକ୍ଟର ଯେନ୍ ଦେଖବାକେ ମିଲଲା ନେକେ ରାଉଡି ଷ୍ଟାଇଲ୍ ର ନେକେ, ଇଟା ଫୁଲ୍ ଦିଶୁଛେ। ବାବୁସାନ ମହାନ୍ତି ସାର୍ ଗୁଟେ ଯେନ୍ତା ଦିଶୁଛନ୍ ଯେ ନେକେ ୟାର ରାଉଡି ଷ୍ଟାଇଲ୍ ପୁରା ଲାଗଲା ବୋଲୁଛନ୍, ପୁରା ଏକ ନମ୍ବର ଲାଗଲା ମୁଭି ଭିତରେ। ତ ଯେତେବେଲେ ଦେଖବ ନେକେ ଲାଷ୍ଟ ସିନ୍ ର ଏଖା ବ୍ୟାକଗ୍ରାଉଣ୍ଡ ସବକନୁ ମଜା ଲାଗଲା, ଯେନ୍ଟା ହଉଛେ ରାଣ ରାଣ ବିଦ୍ୟା ରାଣ, ଇ BGM ଏଖା ନେକେ ସବକନୁ ମତେ ଖୁବ୍ ମଜା ଲାଗଲା। ଆର୍ ବାକି ଯେନ୍ BGM ମାନେ ଅଛେ ନେକେ ସବୁ ହଉଛେ ମିକ୍ସିଂ କରାହେଇଛେ ୟାର, ବୋଲେ ଯେନ୍ତା କି ବୋଲେ ଖୁବ୍ ମିକ୍ସିଂ କରାହେଇଛେ। ସାଉଥ ମୁଭି, ସବୁ ମୁଭି ନୁ ନେକେ ସେମାନେ ଖୁଣା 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 ଆନି ଆନି କରି ନେକେ ଯୁଡ଼େ ଯୁଡ଼େ କରି ସେମାନେ ମିକ୍ସିଂ ଦେଲା ବୋଲେ ସାରାଇନାଡୁର ଯେନ୍ତା BGM ଅଛେ, ଯେନ୍ ବଜାଟା ବାଜୁଥିସି ନେକେ ସେ ବାଜନା ବି ମାନେ ଏଡ୍ କରିଛନ୍ ଇ ଭିତରେ ନେକେ ୟାର। ଖରାପ ଲାଗଲା, ବହୁତ ଖରାପ ଲାଗଲା। କାଏଁ ଯେ କି ନାଇଁ ଆମେ ବେଶୀ ଏକ୍ସାଇଟେଡ୍ ଅଛୁ ତାକର ଫିଲ୍ମ ଗୁଟେ କେନ୍ ଜବର ସୁପର ହିଟ୍ ହେବା ଆର୍ ସେମାନେ ଗୁଟେ କେନ୍ତା ଆମେ ଭଲସେ ସେମାନକେ ଦେଖମୁ ଆର୍ ସେମାନେ ସ୍କ୍ରିନ୍ ପ୍ଲେ ଗୁଟେ କେନ୍ତା ଭଲ୍ ଥିବା ବୋଲିକରି ଦେଖମୁ ବୋଲିକରି ଇଚ୍ଛା ଥିଲା। ହେଲେ ନେକେ ଇନେ ଟିଜର ନେ ଯାହା ଜଣା ପଡଲା ଯେ ନେକେ ବୋଲେ 50% ନେକେ ତମେ ସ୍କ୍ରିନ୍ ପ୍ଲେ ଆର୍ ଯେନ୍ତା ହିସାବ ତମେ ଯେନ୍ ଟିଜର ନେ ଦେଖେଇଛ ନେକେ ୟାର, ସବକନୁ ମତେ ବେଶୀ ଖରାପ ଲାଗଲା ସେଟା, ସେ ସିନ୍ ମାନେ ଯେନ୍ଟା ହଉଛେ। ବାବୁସାନ ଗୁଟେ ସିନ୍ ଦେଖବ ନେକେ, ବାବୁସାନ ସାର୍ ଗୁଟେ ନେକେ ଏକଲା ସେମାନେ ନେକେ ଗୁଟେ ସିନ୍ ଗୁଟେ ଥିବା, ଗାନା ବ୍ୟାକଗ୍ରାଉଣ୍ଡ ଥିବା, ସେ ଭିତରେ ହଉଛେ ସେମାନେ ଏକଲା ଥିବେ ଭାଇ। ଏକଲା କାଁ ଅଛନ୍ ସେନେ? ଆର୍ ବାକି ଲୋକ୍ କାଇଁ ଗଲେ? ଛେଲଚରି ଯାଇଛନ୍ କେଁ? ଜଣା ପଡବାର୍। ତାହେଲେ ତ ଚାଲ ଭାଇ, ଆଶା କରୁଛୁଁ ଯେ ନେକେ ଫିଲ୍ମ ହଉଛେ ନେକେ ଆମେ ହଉଛେ ଟ୍ରେଲର ଭିତରେ ବେଶୀ ଆମେ ଆଶା କରମୁ ଯେ ଟ୍ରେଲର ହଉଛେ ଆର୍ ଭଲ୍ ସେ ସେମାନେ କରବେ। ଆର୍ BGM ମାନେ ଯେନ୍ଟା ଅଛେ ୟାର, ପ୍ଲିଜ୍ ୟାର, ରିକ୍ୱେଷ୍ଟ କରୁଛେଁ, ଇ BGM କେ ନାଇଁ ଦିଅ ୟାର, ବୋଲେ ଏତେ ମଜା ନାଇଁ ଲାଗବାର୍। ସେମାନଙ୍କର ଯେନ୍ ରାଉଡି ଲୁକ୍ ଅଛେ ନେଇକେ, ତାର ଗୁଟେ ରାଉଡି BGM ଏଖା ଦିଅ ସେମାନକେ, ହେଲା। ନର୍ମାଲ BGM ଯେନ୍ଟା ହଉଛେ ଏଙ୍ଗେଜିଂ, ବୋଲେ ଅଲଗା ଅଲଗା BGM ନାଇଁ ଦିଅ ୟାର, ମଜା ନାଇଁ ଲାଗବାର୍। ଦେଖଲେ ସିନ୍ ଏଖା ନେଇକେ ଜଣା ପଡୁଛେ ନେଇକେ ଗୁଟେ କେଡ଼େ ବଡ଼ ବୋଲେ ରାଉଡି ଷ୍ଟାଇଲ୍ ଆମକେ ଦେଖବାକେ ମିଲୁଛେ ବାବୁସାନ ସାର୍‌କେ। ଆର୍ ଆମେ ଇ ଷ୍ଟାଇଲ୍ ଆମକେ ଦେଖବାକେ ବେଶୀ ଇଚ୍ଛା ଅଛେ ସେମାନକେ। ଆର୍ ସେମାନର ମୁଭି ଯେନ୍ଟା ଅଛେ ନେଇକେ ଭାଇ, ଆମେ ଏକ୍ସପିରିଏନ୍ସ ବେଶୀ କରସୁଁ, ଏନ୍ଜୟ ବେଶୀ କରସୁଁ ତାକର ମୁଭିକେ, ସେମାନକେ ଦେଖବାର୍ ଲାଗି ବୋଲି କରି ଏଖା। ଭିଡ଼ିଓ କେନ୍ତା ଲାଗଲା? ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କରବ, ସେୟାର କରବ ଆର୍ କମେଣ୍ଟ କରବ ଆର୍ ସବସ୍କ୍ରାଇବ୍ କରବ। ତ ମିଲମା ଆର୍ ଗୁଟେ ନୂଆ ଭିଡ଼ିଓ ନେ। ବାଏ ବାଏ।